ହେନ୍ତା ପଡ଼ିଥିବା, ରନ୍ଧା ବଢ଼ା ନାଇଁ, ସେ ମୋର୍ ପୁଅ ଆଇବା କେତେବେଲାକେ, ତୁଇ ଖାଇବା ପିଇବାକେ ଦେବୁ। ମରି ଯାଉ ତମର ପୁଅ। ହଁ, ମୋର୍ ପୁଅ କାହାକେ ଧରିକି ରହେ? କାହାକେ ରହେବୁ ବୋଇଲେ? ଲାଇନ୍ ପଲେଇଛେ, କାଁଥି ରାନ୍ଧମି? କାଁଥି ରାନ୍ଧମୁ? ଇ ବୁଆ କାଠ ଝାଟି ଅଛେ। କାଠ ଝାଟି ରାନ୍ଧଲା ଟୁକେଲ ମୁଇଁ ନୁହେଁ ସେ, ଜାନଲ କି? ଏ ବୁଆ ଲାଇନ୍ ବାଲା ଟୁକେଲ ବୋଲେ ଯା ତୋର୍ ମା ଘରକେ। ହଁ, ଲାଜେ ସରମେ କହେସନ୍ ଯେ। ମୋର୍ ଏତେ ସୁନ୍ଦରୀ ଆର୍ ଦୁନିଆରେ କିଏ ଅଛି? ବନ୍ଧ ଘାଟେ ବହୁମାନେ ମୋର୍ କଥା ପକେଇଥିସନ୍। ମୁଇଁ ତ ସତେ ସୁନ୍ଦରୀ ବୋଇଲେ ସୁନ୍ଦରୀ ଆଏ। କାଲିକା ପାଏନ୍ ନେଇ ଯାଇଥିଲି ଯେ ହେନ୍ତା କହୁଥନ୍। ସେ ଓମକାର କନିଆ ଗୁଟେ ଆଇଛେ ଯେ ଏନ୍ତାଟା ସେନ୍ତାଟା। ମୋର୍ ବାଲର୍ ସରି ହେଲେ କି ହେବା ଭା? ମୁଇଁ ସଜେଇ ହୁଏଁ କି ଜାଣା ହୁଏଁ, ମୁଇଁ ଲିପଷ୍ଟିକ୍ ମାଖଲେ ଏମାନଙ୍କର୍ କାଁ ଯାଏସି? ପଟର ଠିକ୍ ମସ୍ତି ବୋଇଲେ ହେବା। ଖାଲି ମୋର୍ ନେନ ଗାଁଟି ସାନି, ଗାଁଟି ସାନି ହଉଥିସନ୍। ମୁଇଁ ଲିପଷ୍ଟିକ୍ ମାଖସି ଯେ ମୋର୍ ଘରେ ତାର୍ ପଇସା ସରସି କି ହେ ବହୁ ମାନଙ୍କର୍ ପଇସା ସରସି? ମୁଇଁ ସଜେଇ ହେଲେ ତାକର୍ କାଣା ଯାଉଛେ ଯେ କିଏ ଜାନେ? ବସ୍ ସେନ୍ତି ହେଇଛେ, ନାଇଁ ସଜେଇ ହୁଏଁ। କଥା କହୁଥିସନ୍ ଗନ୍ଧରି ମାନେ ଯେ। ମୁଇଁ କେତେ ନେ ସୁନ୍ଦର ଥିମି ଯେ ମତେ ନ ଖାଲି ଅଙ୍କାର ହଉଛନ୍। ସେ ମାଲକାନର ପୁଅ ମତେ ଦେଖଲା ଯେ, ମୁଇଁ ଏଟା କାଁ କରମି? ସୁନ୍ଦରୀ ଲୋକକେ ଦେଖବେ ନାଇଁ ଲୋ। ମୋର୍ ଗନ୍ଧରି ମାନେ ମାକଡ଼ ଭଲିଆ ମୁହଁ ମାନେ ଦିଶ ଧରିଛନ୍। ଗଛେ ବସେଇ ଦେଲେ ଚିହ୍ନି ନି ପାରନ୍। ସେ ମୋର୍ ଦେରେନ୍ ତ ଯେନ୍ତା କହୁଥିସି ଯେ। ଆର୍ ଗୁଟେ କାଁ ବଲମି ଯେ ମା, ସେ ରମାକାନ୍ତର କନିଆ। ବିଲଙ୍ଗି ମନେ କାଁ ଆସି ଯେ କିଏ ଜାନେ। ହଁ ମା, ହେଲାନ ମା, ପାନ୍ କାନ୍ ଟିକେ ନେଇଯାସି। ଘରେ ସେ ବୁଢ଼ୀ ଗଲେ ମତେ ପୁରା କେତେ କେଚେର୍ କାଚେର୍ ହେବା ନା, ପାନ୍ ଟିକେ ଆନସି ନ। କେତେ ଟାଇମ୍ ହେଲାନ ଯେ କିଏ ଜାନୁ ବୁଆ, ଭାତ ଭୁତି ବି ରାନ୍ଧଲେ ଯାଇକି। ମୁଇଁ ହେଲେ କାଠେ ଜାଟେ ରାନ୍ଧି ଜାନମି, ସେ ଲାଇନ୍ ଆଇଲେ ଯାଇ ରାନ୍ଧମି, ଜାଣା ହେଲେ ହେବା ଆଜି। ଛାର୍ରି ଗଲେ କରବେ ପଛେ ଆର୍ ଲାଇନ୍ ହେଲେ ଯାଇ ରାନ୍ଧମି। ଗ୍ୟାସ୍ ତ ସରିଗଲା। ନା ରେ ଟୁକା, ତୁଇ କାଁ କରଛୁ କହ ତ ଗା? କାଁ ହେଲା ଗୋ, କାଁ ହେଲା? କାଁ ହେଲା? କବାଟ ବୁତା ପଡ଼ିଥିବା, ରନ୍ଧା ବଢ଼ା ନାଇଁ, ସେ ମୋର୍ ପୁଅ ଆଇବା କେତେବେଲାକେ, ତୁଇ ଖାଇବା ପିଇବାକେ ଦେବୁ। ମରି ଯାଉ ତମର ପୁଅ। ହଁ, ମୋର୍ ପୁଅ କାହାକେ ଧରିକି ରହେ? କାହାକେ ରହେବୁ ବୋଇଲେ? ଲାଇନ୍ ପଲେଇଛେ, କାଁଥି ରାନ୍ଧମି? କାଁଥି ରାନ୍ଧମୁ? ଇ ବୁଆ କାଠ ଝାଟି ଅଛେ। କାଠ ଝାଟି ରାନ୍ଧଲା ଟୁକେଲ ମୁଇଁ ନୁହେଁ ସେ, ଜାନଲ କି? ଏ ବୁଆ ଲାଇନ୍ ବାଲା ଟୁକେଲ ବୋଲେ ଯା ତୋର୍ ମା ଘରକେ। ଲାଇନ୍ ଆଇଲେ ରାନ୍ଧି, ନାହେଲେ ନାଇଁ ରାନ୍ଧି। ରନ୍ଧା ବଢ଼ା କରବି। ତମେ କାଁ କର ବିହା କରି ଆନଲ ସେ? କିବା ବିହା କରି ଆନଲ ଆମକୁ ସେବା କରବା ବୋଲି। ସେବା କରମି କି ମୁଇଁ ଲାଇନ୍ ହେଲେ ଯାଇ ରାନ୍ଧମି, ନାହେଲେ ନାଇଁ ରାନ୍ଧମି। ହଁ। କହିଦଉଛେ ସତ। ହଁ। ତମେ ହେଥିରେ ମତେ ଛାର୍ରି କଲେ କରି। ହଁ, ତୋତେ ବଟେଇ ଦେମୁ। ଆର୍ ନାଇଁ ରଖ। ବଟେଇ ଦିଅ ତ, ବଟେଇ ଦିଅ ମତେ। ବଟେଇ ଦିଅ, ଏଛେନ୍ ବଟେଇ ଦିଅ। ଏଛେନ୍ ଫୋନ୍ କରୁଛେଁ ମୋର୍ ମା ବୁଆକେ। ଏଛେନ୍ ବଟେଇ ଦିଅ। ଯାଉ, ଯାଉ ଯିମା, ଯାଉ। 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 ମୋର୍ ପୁଅକେ ଡାକି ଆନମି। ଯ, ତମର୍ ପୁଅକେ ଡାକି ଆନବ, ଯ। ଯାଉ, ଯାଉ। ଯ। ହଁ। ଲାଇନ୍ ଆଇଲେ ରାନ୍ଧମି, ନାହେଲେ ନାଇଁ ରାନ୍ଧେ, ସତ୍ କଥା କହି। ଚବର୍ ଚବର୍ ନାଇଁ ହୋ, ବିଷ ଟିକେ ଦେଇଦେମି ଯେ ମରିଯିବୁ। ହଁ, ଏ ବୁଆ ହୋ, ଦଉଥିବୁ ତ ନା ମା। ଆର୍ କାଣା? ଆର୍ ଭଲ୍ ଗତି ନାଇଁ ହୋ। ଏନ୍ତା ବହକେ ଆମେ ରଖବାର୍ ଚାହନା ନାଇଁ। ଟୁଣ୍ଟେ ଟୁ, ଟୁଣ୍ଟେ ଟୁ ହଉ ତ ସୋ। ଆର୍ 2 ଦିନ ଗଲେ ମରବୁ ଆର୍ କେନ୍ତା ହଉଛୁ? ସକାଲେ ଭାତ ଖାଏତି, ବେଲାକେ ଭାତ ଖାଏତି, ରାତି ଖାଏତି, ଟାଇମ୍ କେ ଟାଇମ୍ ତମକୁ ଦଉଥିଲେ ନ, ମୋର୍ ଜୀବନ ନାଇଁ ନ। ମୁଇଁ ଖାଲି ତମକୁ ଟାଇମ୍ କେ ଟାଇମ୍ ରାନ୍ଧି କରି ଦଉଥିଲି ନ। ମୋର୍ ଆର୍ କାମ୍ ଧାମ୍ ନାଇଁ ନ। ନାଇଁ ନ କା। ମୋବାଇଲ ଦେଖଲେ ବି କହେଲ, ସଜେଇ ହେଲେ ବି କହେଲ, ଅଧିକ ମୋର୍ ଜୀବନ କେ ମରି ଯାସି ରେ ମୁଇଁ ତମର୍ ଲାଗି। ଇଥିର୍ ଲାଗି ମୁଇଁ ଘର୍ କରି ଆଇଥିନି କାଁ? ତମକୁ ସକାଲୁ 8 ବଜେ ରାନ୍ଧି କରିଦେମି। ଚେହେରା ଦେଖାମି ମୁଇଁ, ଚେହେରା। ଚେହେରା। ଚେହେରା ଦେଖା, ପିଲାମାନକେ ଦେଖିକରି ଲାଇନ୍ ମାର। କେନ୍ ପିଲାକେ ଦେଖସି? କେନ୍ ପିଲାକେ ଦେଖସି? କେନ୍ ପିଲାକେ ରନ୍ଧା ନାଇଁ, ବଢ଼ା ନାଇଁ, କିଛି ନାଇଁ, ବସିଥିବୁ, ଉଠିଥିବୁ, ପିଲାମାନକୁ ଦେଖିବୁ, ଲାଇନ୍ ମାରବୁ। ଟୁକେଲ୍ ହେଇଛେ, ସୁନ୍ଦରୀ ହେଇଛେ, ଲୁକ୍ ଦେଖବେ, ମୁଇଁ ବି ଦେଖମି। କାଁ କରବ ଯେ ଯହ କରି। ହଁ, ଛାଡ଼ି କରିଦେବୁ, ଯା। କେନ୍, କିଏ ଛାଡ଼ି କରବା? ମୁଇଁ। ଆରେ ଛୁଆ ଯେନ୍ ହେଇଛେ କେନ୍? ହଁ, ଛୁଆକେ ପୁଷବେ। କିଏ ପୁଷବା? ମୁଇଁ ପୁଷବି। ଦେମି ବୋଲୁଥିନି, ଗେନ୍ଧା ଦେମି ଛୁଆ। ନାଇଁ ଦିଏ। ମୁଇଁ ପାନ୍ ନେଇ ଯାସି ତମେ କଷ୍ଟ। ହେଥିର୍ ଲାଗି କହେସନ୍, ମିଠା କହ। ନାହେଲେ କହେତେ କାଁ ଲୁକେ? କହ, ଯା ପାନ୍ ନେଇ ଯା, ଇ ବେଲଟଲା କେ। ଯା। ବେଲଟଲା କେ ଯିବି ତା, ହେଥି ଲାଗି ଆନିଦେନୁ ପାନ୍। ହଁ? ହେଥି ଲାଗି ଆନିଦେନୁ ପାନ୍। ବୁଢ଼ୀ ବାଜି କେନର୍ ପାନ୍ ଆନିଦେମି? ମୁଇଁ ତ ଗରିଆ ନାଇଁ ଧରି ପାରେ। କହ। ହେ ତୋର୍ ଝି ଘର୍ କେ ଗଲେ କେନ୍ତା କରି ପାନ୍ ଆନସୁ? ତୋର୍ ଝି ଘର୍ କେ ଗଲେ କେନ୍ତା କରି ଆନି କରି ଦେସୁ? ମୋର୍ ଝି କେ ନାଇଁ ସେବା କରି, ତେନ କରି ଯା। ବହୁଟା ବଲି କରି ବାନୁଛୁ, ଏନ୍ତା କରୁଛୁ, ନାଇଁ? ହଁ। ତତେ ବାଇଲା ବେଲେ କାଁ କରି ପାନ୍ ଟିକେ ଆନି ନାଇଁ ଦେଲୁ? ମୋର୍ ଛୁଆ ତ କାନ୍ଦୁଥିଲା। ହଁ, ଛୁଆକେ ଶୋଇ ଦେଇଥି ତାର୍ ଯାଇଥି। ମୋର୍ ଛୁଆକେ ହେଲେ ଟିକେ ଧରସୁ ରେ। ଏବେ କାଁ ଧରସି? ତ ସେ ଛୁଆକେ କାଁ କଲା କିନି ଘିଚି ନେବୁ। ମତେ ଅହଙ୍କାର କରେ କିଛି ନାଇଁ କରି ପାରୁ। ନାଇଁ କରୁ। ଯା। କାଁ ବୋଇଲୁ? ଯା, ଯା, ବାଟେ ବାଟେ ଯା। କାଁ ବୋଇଲୁ? ବାଟେ ବାଟେ। ବାଟେ ବାଟେ ଯା। ମୁସି ଦେଲା ଗୋ ମା। ଆମର କୁଆ ବଲା ଥି କାଁ କରି ତମେ ଦେଖୁଛ ରେ ସବେ? କିଏ ଜାନେ ଗୋ? ଲାଜ ଆମେ କେତେ ଯାଉଛୁ ଆମେ ଦେଖି, ଆମେ ଶାଶୁ କେତେ କୁହା କୁହି। ଟପ ଟପ ଏ ଘର ଦେଖୁଥିସନ୍ ମୋଟୋ ମୋଟୋ। ଏ ମତେ ଟିକେ କାଁ କେ ଆଇଥିସ ରେ ଦେଖି? ତମର ଲାଗଲା ବେଲକେ ଆମେ କେତେ ଯାଏସୁଁ ଦେଖି। ଦେଖ ତ ଆମେ ସାସ୍ ବୋହୂ ଲାଗୁଛୁଁ ଯେ, ଚାଟ୍ ପାଡ଼ି କରି ଦେଖୁଛନ୍ ଯେ। ଟିଭି ପୁରା LCD ଲାଗଲା ଏନ୍ତା ଲାଗୁଛେ ନା ସମସ୍ତଙ୍କୁ? ହାଁ? ଫିଲ୍ମ ହଲ୍ ଏନ୍ତା ଲାଗୁଛେ କେଁ? ଦେଖି ଆଉଛନ୍ ଦି ଘାଏ ଗନ୍ଧି ମାନେ। ଇ ଛେଲ୍ ହରେ ମୋର୍ ଘରଟା ଛେଲ୍ ଗୁଟେ ରଖିଛେ ହେଲେ ଚୁନ୍ନି ଛେଲ୍ କେ ଯେ ମତେ ଘାଟି ସାନି କରି ମାରି ଦେଲାନ। ଇ ମୋର୍ ସଲତାନ ଛେଲ୍ ହରେ। ଦେଖୁଛୁ କାଁ? ପାନ୍ ନାଇଁ ଦିଆନ, ଆଜି ମରିଗଲେ ମରିଯିବା। ନାଇଁ ଦେଲେ ନାଇଁ ମରେ କାଁ? ମୁଇଁ ଭଲ୍ ପାଇ କରି ଆନି କରି ବିହା କଲି ଯେ ପୁରା ଭୁଲ୍ କଲି। ମୋର୍ ମା ବାପା ଠିକ୍ କହୁଥିଲେ ସେନକ ମତେ ବିହା କରିଦେମି ବୋଇଲେ ଯେ ମୁଇଁ ବରୁ କେନ୍ ନାଇଁ ମାନି କରି ଇନକେ ଆନି ଆର୍ ଏତେ ସଜା ପାଉଛେ। ଏଥିନୁ କାହେଲେ ଯେ ତାର୍ ମା ଯେ ପାନ୍ ଟିକେ ଆନିଦେବା ନି କିଛି ନାଇଁ, ଭାତ ଦେ, ଭାତ ଦେ ବଲବା। ଜାନିଛ ତ, ମୁଇଁ ପୁରା ମରି ଯାଉଛେ, ଆନି, ଆନି। ନା ଗୋ, କହୁଛୁ ସଚ୍। ଆନି ପାନ୍ ଟିକେ ଆନି ଦେଲେ, ହାଁ? ତୋର୍ ଶାଶ୍ ତତେ ଭଲ୍ ପାଏସି, ଭଲ୍ ପାଏସି ବସ ଯେ, ଇଟା ପାନ୍ ଟିକେ ହେଲେ ଆନି ଦେଲେ କାଁ କହ ତ? କହ କଥା ଦି। ହଁ। ଆଇକା 2 ବଜେ ଭାତ ଦେମି। ମତେ ଆଜି ଛାର୍ରି କଲେ କରବ। ଆଇକା ପୁରା 2 ବଜେ ଭାତ ଦେମି। ଏ ମା, ତମେ ଯେ ଯାହା ହଁ, ମତେ ଖାଇବାକେ ଆଗ ଦିଅ ତ। ଖାଇବାକେ 2 ବଜେ ନ ଦେମି, ଜାନ ତ, ମତେ ଛାର୍ରି କଲେ କରି ନେବ ପଛେ। ଖାଇବି ମୁଲେ ମୁଠେ, ତମେ ଯେ ଯାହା ହଁ, ମୋର୍ କାଁ ଯାଉଛି। କାଁ ବୋଇଲ? ମୁଇଁ ଖାଇବି ମୁଠେ, ଆର୍ ତମେ ଯେ ଯାହା ହଁ। ଏ ତମର ବଡ଼ ବୋହୂ ନା ଆଜି ଯେ ଖାଇ ଦେଖ। ଆଜି ଆର୍ ମୁଇଁ ଭାତ ଦେଇ ନାଇଁ ପାରେ। ଓହୋ। ଆଜି ପୁରା ମୁଇଁ ଭୁକେ ମରମି ତା ବୋଲି କା? ବିସ୍ତା ହେଇଗଲି ଆଜି। ଭୁକେ ମରମି। ଭୁକେ ନାଇଁ ମର, ହେ ବଡ଼ ଘର ନା ଖାଇ ନେବ ତ ଜାଣିଛ କି ନି? ଆର୍ ନାଇଁ ଦେ ପାରନ ମୁଇଁ ଆଜି ତମକୁ ଭାତ। ବାବୁ, ସବୁବେଲେ ଖାଲି କଚର କାଚର, କଚର କାଚର, କଚର କାଚର, କେବେ ମୋର୍ ଜୀବନ ଶାନ୍ତିରେ ନି ରହେଲା। ପଡ଼ି ଯା, ପଡ଼ି ଯା। ସବୁବେଲେ ଏମାନଙ୍କର ଘରକେ ଆଇନି। ଇଏ ମାଗୋ, ପଡ଼ିଥିଲି ରେ ଖା। ରେ ଖା। କେବେ ସୁଖେ ଶାନ୍ତିରେ ମୋର୍ ଜୀବନଟା ନାଇଁ କଟଲାନ। ତାର୍ ମାର୍ କଥା ମାନିକରି ସବୁଦିନ ମୋର୍ ସାଙ୍ଗେ ଲାଗ୍ସି। ଆଜି ଆସୁ ଖାଲି, ଆସୁ ଆଜି ଖାଲି। କାଣା କରମି ଦେଖ। ଆଜି ଛାର୍ରି ହେଲେ ହେମି ପଛେ, ଲାଗ୍ବାଟା ଛାଡ଼େ। ମାନେ ଏନ୍ତା ହି ଅଙ୍କାଲର ଦେଖୁନ୍, ମତେ ଏନ୍ତା ହେଇକେ ବନୁ ଧରି ଆନିଛନ୍ ଯେ। ଆଜିକା ଜାଣା ହେଲେ ହେବା ପଛେ। ଆଜି ଛାର୍ରି ହେଲେ ହେମି। ଆର୍ ଏନ୍ତା ହି ଦୁଃଖ କଷ୍ଟ ଆର୍ ନାଇଁ ସହି ପାରୁନ। ଆର୍ ବୋତଲ ହେଲେ କେଁ। ହାୟ ଗୋ ମା। ନଲକୁଆଁ ଗୁଟେ ହେଲେ ଇ ଗାଁଟା କେତନି କେତେ ଦୂରେ ଏକବାରି ଅଁଟା ଉଁଟି ପୁରା ଛିଡ଼ି ଯିବା। କେତେ ଦିନୁ କହୁଛେଁ କୁଆଁ ଗୁଟେ ବନ ଗୋ, କୁଆଁ ଗୁଟେ ବନ ବୋଲି, ହେଟା ହେଲେ ଶୁନବାର୍ ନି କି କିଛି ନି। ମୁଇଁ ଢିମକା କରୁଛେଁ ବଏଲା, ଆର୍ ମତେ ଫସାଲା ଆର୍ ଆନଲା ଇଟା ଫଟା ଘରେ। ଫଟା ଘରକେ ଦେଖିକରି ହେଲେ ରହେନି ମୁଇଁ, ଫିର୍ ଭି ମତେ ଦୁଃଖ କଷ୍ଟ ଦଉଛେ ନ ସବୁବେଲେ। ଗାଡ଼ସୁଆ, ବାଘଧରା, ବିଲ୍ଡିଂ ଘର ବନେଇଛୁଁ ବଏଲା, ଆର୍ ମତେ ଇଟା ଠକଲା, ପଲେଇ ଆଇନି। ଆର୍ କାଁ କରସି? ଆର୍ ଘା ଜାତି ଫଟା ଘର କି ଯେନ୍ତା ଘର ମୁଇଁ ଯେ ରହିଛେ, ଅଲଗା କେନ୍ ଟୁକେଲ୍ ଆଇକରି ରହେବା ଯେ ଘା ଦେଖ ତ ରେ ଘା। ଇ ଦୁଇ ମା ପୁଅ ମତେ ନଚଉଛନ୍ ଯେ।